ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ମା ରାମଚଣ୍ଡୀ। ଇଟା ଦିନ ଥିଲା ରବିବାର, ଆଉ କାଁ ହେଲା ଯେ ମୁଇଁ ଆଏଜକା ବାହାରଲି ମୋର୍ ମା ଘର୍ ଯେ ମୁଇଁ ଆଗକେ ବତାମି। ତ ଇଟା ସିଂ ବାବୁ ଆମକେ ନେଇ ଛାଡୁଥିଲେ ଗାନ୍ଧୀ ଛକ୍ ତକ୍, ମାନେ ଅଧା ବାଟ୍ ତକ୍। କାଏଁଯେ କି ଆଏଜକା ସିଂ ବାବୁର ଟିକେ କାମ୍ ଥିଲା ବେଲେ ଆମକେ ବସ୍‌ରେ ଯିବାର୍‌କେ ପଡ଼ଲା। ତ ଇଟା ଦେଖୁନ୍, ରବିବାର ଥିଲା ବୋଲିକିରି ଗୁଟେ ଜାଗାନେ ବସ୍‌ସି ଫିଲ୍ଡନେ ବଜାର, ଲେକିନ୍ ନା, ସେନେ ମୀନା ବଜାର ଆସିଛେ, ହେଥିର୍ ଲାଗି ବୋଲିକିନା ଇଟା ବଜାର ରୋଡ ସାଇଡ୍‌ନେ ପୁରା ବସିଛେ। ତ ପୁରା ରୋଡ ଜାମ୍ ହେଇଯାଇଥିଲା। ଆମକେ ଟିକେ, ମାନେ ଜାଗାକେ କ୍ରସ୍ କରବାର୍‌କେ ବହୁତ ଟାଇମ୍ ଲାଗିଗଲା ପୁରା। ତ ଇଠାନେ ଇଟା ଗୁଟେ ସେ ଦାଦାଟେ ଭେଟଲେ, ଆଉ ଇଟା କହୁଛନ୍, "ଓହୋ, ବ୍ଲଗ୍ ଇଟା ଦେଖବାର୍‌କେ ମିଲବା" ବୋଲି ସେ ମତେ ଇଟା କହୁଥିଲେ। ଆଉ ବର୍ଷା ବି ହଉଥିଲା ଝିପିର୍ ଝିପିର୍, ଆଉ ଝରି ଝକେର୍ ଲେଖେ ପୁରା ଝରି ବର୍ଷା ଲଗେଇକିରି ରଖିଥିଲା। ଆଉ ବଜାର ତ ବହୁତ ବଡ଼ ବଜାର ବସିଛି ଆକ୍ଚୁଆଲି। ତ ଗୁଟେ ଫିଲ୍ଡ ଥି ବସିଛି ତ ଜନା ନି ପଡ଼ସି, ବାକି ଏନ୍ତା ଲାଇନ୍ ହେଇକିରି ବସିଥିଲା ତ ବହୁତ ଟେ ପୁରା ଏରିଆଟେ ପୁରା ଥିଲା, ଆଉ ହେଥିର୍ ଲାଗି ବହୁତ ଭିଡ଼ ବି, ଯେତେ ବର୍ଷା ହେଲେ ବି ଲୋକ୍ ପୁରା ଆସିଥିଲେ, ବହୁତ ଭିଡ଼ ଥିଲା। ଆଉ ଇଟା ଆମେ ଆଗକେ ବାହାରି ଗନୁ କ୍ରସ୍ କରିକରି, ବାକି ଏତେ ସୁନ୍ଦର ଦିଶୁଥିଲା ରୋଡ ଯେ ନାଇଁ କହନ। ଏଇଟା ଆମର୍ ପାର୍କ ଥିଲା ବ୍ରୟାନଗରର। ଆଉ ମସ୍ତ ଦେଖୁନ୍ କେତେ ସୁନ୍ଦର ପେଣ୍ଟିଂ ହେଇଥିସି। ଆଉ ହେଇ ଦାଦା ଗୁଟେର ମୁଇଁ ଭିଡିଓ ବନାସି କହିଲି, ପୁରା ଏରୋପ୍ଲେନ୍ ଉଡ଼ାଲା ଲେଖେ ତାପନେ ଟ୍ରାକ୍ଟରକେ ଉଡ଼ଉଥିଲେ। ଫିର୍ ବାଟେ ଇଟା ବିଲିଭର୍ସ ଚର୍ଚ୍ଚ ସ୍କୁଲର ପୋଷ୍ଟର ଲାଗିଥିଲା, ସେନେ ମୋର୍ ବୁଇର ଇ ଦେଖୁନ୍ ଫାଷ୍ଟର 4 ନମ୍ବର ଥି ଅକ୍ସରା ସିଂ ଲେଖା ହେଇଛେ। ଆମର୍ ବୁଇର ଏଦେ ଫଟୋ ବାହାରିଥିଲା, ଫାର୍ଷ୍ଟ କ୍ଲାସ୍ ଯେନ୍ ଷ୍ଟୁଡେଣ୍ଟ ମାନେ ଆଇଥିଲେ, ସ୍କୁଲ ବାଲେ ବ୍ୟାନର ଲଗେଇଥିଲେ। ତ ଏନ୍ତା ନିଜର୍ ଛୁଆର ପୋଷ୍ଟର ଦେଖିକରି ବହୁତ ପ୍ରାଉଡ୍ ଫିଲ୍ ହେସି, ବହୁତ ଭଲ୍ ଲାଗିଥିଲା ଦେଖିକରି। ବେଲେ ମୁଇଁ ଟିକେ ଅଟକିକରି ଇଟା ଭିଡିଓ ବନେଇଦେଲି। ଆଉ ଭିଉ ଦେଖୁନ୍ କେତେ ସୁନ୍ଦର। ଇଟା ନେଇକରି ସିଂ ବାବୁ ଆମକେ ଗାନ୍ଧୀ ଛକରେ ଛାଡ଼ିଦେଲେ। ତାପରେ ସେନୁ ଆମେ ଝାରସୁଗୁଡ଼ା ବାଇପାସ୍ ତକ୍ ଅଟୋରେ ପଲେଇ ଆସ୍ନୁ। ଠିକ୍ ଗଲୁ କି ଲାଗିଥିଲା ଅଟୋ ଗୁଟେ, ଦାଦା କହିଲେ ଝାରସୁଗୁଡ଼ା ଯିବ କାଁ ବେଲେ ହଁ କହିଲୁ, ଆଉ ଏଟା ବାହାରି ଗଲୁ। ଆଉ ଦେଖୁନ୍ ବ୍ରିଜ୍‌ନେ ଇଟା ପାଏନ୍ ଟିକେ ବର୍ଷଲା ବୋଲିକରି ପାଏନ୍ ଟିକେ ଭରିଛେ, ନାହେଲେ ପୁରା ଖାଲି ହେଇଯାଇଥିଲା ବ୍ରିଜ୍ ପୁରା। ତାପରେ ଇଟା ଆମେ ବାହାରି ଗଲୁ, ପହଞ୍ଚି ଗଲୁ, ସରି, ବାଇପାସ୍ ନିକେ। ଆମେ ପୁରା ସେନ୍‌କେ ନାଇଁ ଯାଉଁ, ଇନୁ ନ ଡାଇରେକ୍ଟ ସମ୍ବଲପୁର ଗଲା ବସ୍ ଧରିଦେଲେ କାଣା ନା, ଠେଲକୁଲିକେ ଆମର୍ ପହଞ୍ଚି ଯାଏସୁଁ ଭୂଷଣ ଷ୍ଟିଲ୍ ପ୍ଲାଣ୍ଟକେ ଆମେ। ହେନେ ହିଁ ଅଟକେସି, ଆଜକାଲ୍ ତ ଠେଲକୁଲି ଆଉ ନି କହେବାର୍, ଭୂଷଣ କହେସନ୍। ସେନେ ଅଟକଲୁ, ତାପରେ ଇଟା ମୋର୍ ଭାଇ ପଲେଇ ଆଏଲା ଆମକେ ଗାଁ ଭିତରକେ ନେବାର୍‌କେ। ଆଉ ପହଞ୍ଚି ଗଲୁ ଘରକେ। ଇଟା ମୋର୍ ଝିଆରୀ, ମୋର୍ ମା, ମାକେ ପହେଲା ମୁଡ଼ିଆ ମାରୁଥିଲି ମୁଇଁ ଇଟା। ଆଉ ତାପରେ ଆଉ ଇଟା ମୋର୍ ବାବୁ ଗୋଲୁ, ଇ ପୁରା ଦେଖବା କି ନାନା ନାନା ବୋଲି ବହୁତ ଟେ ଗେଲ ହଉଥିସି, ବହୁତ କ୍ୟୁଟ୍ ଛୁଆଟେ। ତାପରେ ଇଟା ମୁଇଁ ବାପାକେ ଭେଟୁଥିଲି, ବାପା କହୁଥିଲେ, "କିଏ ଆଇଛେ ବେଟା, ଦେଖ" କହୁଥିଲେ ବେଲେ ନାନା ଆଏ କହିକରି କହୁଥିଲା। ତାପରେ ଏନ୍ତା ସଭେ ଇଟା ମୋର୍ ବଡ଼ ବହୁଆନ୍ ସଭେ ଥିଲେ। ଆଉ ଏଇଟା ଆମର୍ ବୁଇକେ ଦେଖ, ମୁଇଁ ଏଇଟା କହୁଥିଲି, "ଏଇଟା ବୁଇ କେନ୍ତା ବାଲ୍ ତୁଇ କଟେଇଛୁ" ବୋଲିକରି ତାକେ ଏଇଟା ମୁଇଁ କହୁଥିଲି। ଆଉ ଆମର୍ ବୁଇ କହୁଛେ, "ଦେଖ ମୋର୍ ବାଲ୍ ଦେଖ କେତେ ଲମ୍ବା ହେଇଯାଇଛେ" କହିକିନା ମୁଇଁ କହିଲି, "ତୋର୍‌ଟା ବି ର କଟେଇଦେବି" କହିଲି। ଆଉ ଏଇ ଛୁଆମାନଙ୍କର ଇଟା ମସ୍ତି ଚାଲିଥିଲା। ରବିବାର ଥିଲା ବୋଲି ସଭେ ଯାଇଥିଲେ, ନାହେଲେ ସ୍କୁଲ ଥିଲେ କେନେ ଯାଇପାରସନ୍ ଛୁଆମାନେ ଯେ। ବେଲେ ମୁଇଁ ଇଟା ଆକ୍ଚୁଆଲି ଆସିଥିଲି ଆମର୍ ଘର୍ ପାଖେ ଜଣେ ବଡ଼ ବାପାଟିର୍ ଡେଥ୍ ହେଇଯାଇଥିଲା ତାଙ୍କର୍, ତ ତାଙ୍କର୍ ଗଙ୍ଗା ଭୋଜି ଥିଲା। ତ ମୋର୍ କହେବାର୍ ମାନେ କାହାର୍ ସୁଖ୍ ଥି ଆସ ନି ଆସ, ଲେକିନ୍ ଦୁଃଖ୍ ଥି ଜରୁର୍ ଠିଆ ହେବ ପାଖେ ଯାଇକିନା। ତ ସେ ବୁଇ ଫୋନ୍ କରିଥିଲା, ତାଙ୍କର୍ ଝିଅ, ନାନୀ ଯେନ୍ତି କରି ଆସ୍ବ କହିଥିଲା ବେଲେ ମୁଇଁ ଇଟା ଆସିଥିଲି। ଆଉ ଦେଖୁନ୍ ଛୁଆମାନଙ୍କର୍ ମସ୍ତି ଚାଲିଛେ, ଏମାନେ ଖୁବ୍ ଖୁବ୍ ଦିନୁ ଭେଟ୍ ପଡ଼ସନ୍। ଆଉ ଘରେ ଏଛେନ୍ ସାନ୍ ଛୁଆ ବେଲେ ଇ ବାବୁ ନ ଅଛେ, ବେଲେ ଇତାର୍ ସାଙ୍ଗେ ସବକରର୍ ମସ୍ତି ଚାଲିଥିସି ନ। ଇ ଥିବା ବେଲେ ଯାଇକିରି ମୋର୍ ଛୁଆମାନେ ମାମୁଁ ଘର୍ ଆଏମୁ ବୋଲସନ୍, କା'ଯେ କି ଗୋଲୁ ନାଇଁ ନ ଭଲ୍ ନାଇଁ ଲାଗେ କହେସନ୍ ନାହେଲେ। ଆଉ ଇ ବି ଲାଗୁଥିବା ତାଙ୍କୁ ନାନୀ, ନାନୀ ବୋଲିକରି ଛୁଆମାନଙ୍କର୍ ସାଙ୍ଗେ ଲାଗୁଥିସି ସବୁବେଲେ। ଆଉ ତାକେ ଇମାନେ ଖାଲି ଏନ୍ତା ଚିଟକୁଥିସନ୍ ଯେତେବେଲେ ଦେଖ। ସେ ବି ପୁରା ଲଟକିଥିସି, ଇଟା ନାଇଁ କି ହଁ, କାନ୍ଦେ ଗୁଗେ ନାଇଁ। ଛୁଆମାନଙ୍କୁ ଦେଖିଲା ବହୁତ ଖୁସ୍। ତାପରେ ଇଟା ମୋର୍ ବହେନ୍ ଆଇସିଥିଲା, ତାର୍ ସାଙ୍ଗେ ଭେଟୁଥିଲୁ। ଆଉ ଇଟା ମୋର୍ ବହେନ୍‌ର ଝି ଆଏ। ଇ ତ ଯେତେ ଲମାଟେ ହେଲାନ ଯେ ନାଇଁ କହନ, ଡେଙ୍ଗା ବହୁତ ହେଲାନ। ଏଇଟା ଭାଇର ଝି ଆଏ, ଏଇଟା ଆଉ ଗୁଟେ ମୋର୍ ଭାଇ ଆଏ। ଆକ୍ଚୁଆଲି ଆମେ ବଡ଼ ଫ୍ୟାମିଲି ଆଉଁ। ତ ଆମେ ମା ଘରେ ଆମେ 10ଟା ଭାଇ ବହେନ୍, ଫେର୍ ତାକର୍ ଛୁଆମାନେ ଗେଡ଼େ ଲେଖା ଏଟା ହେଲେନ, ଜଣକର୍ ଜଣକର୍ ଦୁଇ ଦୁଇଟା, ଗୁଟେ ଗୁଟେ କରି କରି ବି ଆମେ ଗୁଡ଼େ ଛୁଆ। ତାପରେ ଏଇଟା ଭୁଜି ପାର୍ଟି ଖାଇ ସାଇଲୁଁ, ଆଉ ଏଇଟା ବନ୍ଧକେ ଆଇସିଥିଲୁଁ। କେତେ ସୁନ୍ଦର ଦିଶୁଛେ ବନ୍ଧର ଭିଉଟା ଦେଖୁନ୍, ପାଏନ୍ ଝିପିର୍ ଝିପିର୍ ବର୍ଷୁଥିଲା ବଢ଼ିଆ, ସବୁଆଡ଼େ ପୁରା ହରା ଭରା। ଆଉ ଏଇଟା ଆମର୍ ବାବୁ ରାତି ତାର୍ ହୋମୱାର୍କ କରୁଥିଲା। ତାପରେ ସିଂ ବାବୁ ଆସିଥିଲେ ଆମକେ ନେଇ। ସେ କହିଥିଲେ, ତମେ ଗଲାବେଲେ ବସ୍ରେ ପଲ, ଆଏଲା ବେଲେ ମୁଇଁ ନେଇଯିବି ବୋଲିକିରି କହିଥିଲେ। ତାପରେ ତାଙ୍କର୍ ଟିକେ ଝାରସୁଗୁଡ଼ାରେ କାମ୍ ଥିଲା, ତ ଆମେ ବାଇପାସ୍ ନୁ ନାଇଁ ଯାଇକରି ସିଧା ଝାରସୁଗୁଡ଼ା ମାର୍କେଟ ଟିକେ ଯାଇଥିଲୁ। ସେନ୍କେ ଗନୁ ଆଉ ତାକର୍ କାମ୍ ଧାମ୍ ଥିଲା ଯାହା ଯାହା ସେ ସଲଟାଲେ। ତାପରେ ସିଧା ଆମେ ଆଉ କେନ୍ସିନେ ନାଇଁ ଅଟକି, କାଏଁକି ରାଏତ୍ ବହୁତ ହେଇଯାଇଥିଲାନ। ଆଉ ଇଟା ଦେଖୁନ୍, ଝାରସୁଗୁଡ଼ାରେ ଆମେ ପହଞ୍ଚି ଯାଇଥିଲୁ। ତାକର୍ ଯାହା କାମ୍ ଥିଲା ସେ କରିକୁରା ପକାମି କହିଲେ। ବାଟେ ଦେଖଲୁ ବେଲେ ଇଟା ରଥ, ବର୍ଷା ବି ହଉଥିଲା, ଲେକିନ୍ ଲୋକମାନେ ଆସିକରି ଭିଡ଼ ଥିଲା ଆଉ ଦେଖୁଥିଲେ ରଥ। ଦେଖି ଦୁଖା କରି ସଭେ ନିଜର୍ ନିଜର୍ ଘରକେ ୱାପସ୍ ଯାଉଥିଲେ। ଏଇଟା ଦେଖୁନ୍, ବାଇପାସ୍ ନେ ଗୁଟେ ଗ୍ଲୋ ଗାର୍ଡେନ ବନିଛେ, ତ ସେଠାନେ ମସ୍ତ ଫ୍ଲାଗ ଉଡୁଥିସି, ବହୁତ ବଡ଼ଟେ। ତାପରେ ଆମେ ପହଞ୍ଚି ଯାଇଥିଲୁ ଆମର୍ ଗାନ୍ଧୀ ଛକ୍। ସେଠାନେ ସିଂ ବାବୁକେ ତ ବସ୍ କଫି ଚାହା ଦରକାର, ପହଞ୍ଚିଲେ କି ସେନେ ଯାଇକରି ପହେଲା କଫିଟା ପିଉଛନ୍। ଆଉ ଇଟା ଆମର୍ ଇ ଗାନ୍ଧୀ ଛକେ ଅଛେ ଡାଉନ ଟାଉନ, ବହୁତ ବଢ଼ିଆ କେଫେଟେ ଅଛେ। ଇନେ ଅଲ୍ ଟାଇପ୍ ଅଫ୍ ଆପଣଙ୍କୁ କେକ୍ ମିଲିଯିବା। ତାପରେ ଇଟା ଇନର୍ ଓନର୍ ଆନ୍, ତାପରେ ମୁଇଁ ଇଟା ତାଙ୍କୁ ଦେଖେଇ ଦଉଥିଲି। ଆଉ ତାଙ୍କର ଇ କେଫେଟା ବଢ଼ିଆ ଅଛେ, ଛୋଟ୍ଟେ ଅଛେ, ଆଉ ଗୁଟେ ମାନେ ବଢ଼ିଆ ପ୍ରାଇଜ୍, ସବୁଥିର ପ୍ରାଇଜ୍ ଇନେ ବଜେଟ୍ରେ ଅଛେ। ବହୁତ ସୁନ୍ଦର ତାର ଇଣ୍ଟେରିୟର ଡିଜାଇନ ବି କରାହେଇଛେ। କୋଲ୍ଡ ଡ୍ରିଙ୍କସ୍ ବଗେରା ହେଲା, ଆଇସ୍କ୍ରିମ୍ ହେଲା, ସବୁ ଟାଇପ୍ର ଚକୋଲେଟ୍ ହେଲା, ସବୁ ଇନେ ମିଲି ଯାଏସି। ତାପରେ ଆମେ ସେନେ ଖାଇ ନାଇଁ, ପାର୍ସଲ ଧରିକିରି ପଲେଇ ଆଇଲୁ। ଆଉ ତାପରେ ହେଟା ଘରକେ ପହଞ୍ଚିଲୁ ବେଲେ ବି ବହୁତ ବର୍ଷା ହଉଥିଲା, ଝୁକୁର ଝୁକୁର ଲାଗିଥିଲା। ତାପରେ ଘରକେ ଆଇଲୁ। କେନ୍କୁ ଇଟା ଆମର୍ ସିମ୍ବା ଯାଉଥିଲା, ତାର୍ ରାତି ଟିକେ ବୁଲି ନାଇଁ ଗଲେ ତାର୍ ନାଇଁ ଚଲେ ବୋଲି ଇଟା ମୋର୍ ପୁତୁରା ତାକେ ବୁଲେଇ ନଉଥିଲେ। ତାପରେ ଇଟା ଘରକେ ପହଞ୍ଚିଲୁ, କେନୁ ସଖାଲୁ ଯାଇଥିବ ଆଉ ରାଏତ୍ ହେଇଯାଇଥିବା ନ, ପୁରା ଆସ୍ବ ବେଲେ ପୁରା ଅଥା ବିଥା ଲାଗୁଥିସି। ତାପରେ ମୁଇଁ ଛୁଆମାନକୁ କହେଲି, ଯ ତମେମାନେ ବାହାର କରବ ଯ ବେଟା, ଯାହା ଖାନା ଆସିଛେ କହେଲି। ସେମାନେ ସେଟା ହେଟା ଯାଉଥିଲେ ବାହାର କରି କୁରା କରି ଛୁଆମାନେ ଖାଇଲେ। ସେମାନେ ତ ବସ୍ ହାତ୍ ଧୁଇ କରି ଖାଇ ବସଲେ, ଡ୍ରେସ୍ ବି ନାଇଁ ଚେଞ୍ଜ କରି। କହେଲେ ଆମେ ପଛେ ଚେଞ୍ଜ କରମୁ, ପହେଲା ଖାଏମୁ କହେଲେ। ତାପରେ ଇଟା